ଗୁଡ୍ ମର୍ଣ୍ଣିଂ ସାଙ୍ଗମାନେ, ୱେଲକମ୍ ମୋର୍ ମିନି ବ୍ଲଗ୍‌ରେ। ତ ମୁଇଁ ସାଲୁନ୍ ଆସ୍ଲି ନା, ମୁଇଁ ସବୁଦିନ ସାଲୁନ୍ ଏକା ଆଇସି, ମୋର୍ ଘର୍ ଏକା ଇଟା, ଗୁଟେ ଟାଇପ୍‌ର ଘର୍ ଏକା। ତ ମୋର୍ ସକାଲର୍ ଚାଏ ନାସ୍ତା ସବୁ ଜିନିଷ୍ ଇନେ। ଆର୍ ଆମର୍ ହିରୋଇନ୍‌କେ ଦେଖ, ସିରିୟସଲି କେତେବେଲେ ହେଲେ ଫୋନ୍ ରଖତା ହୋ। ଆର୍ ଏଇଟା ଦେଖ, ଆମେ ମାନେ କାଣା କରୁଛୁ, କାମ୍ ନାଇଁ ନା, ଛାତ୍ ଉପରେ ଗଲୁ, ଆମର ଚାଲିଛେ। ଡ୍ୟୁଟି ଛାଡ଼ି କରି ଦେଖ, ଇନେ ଡ୍ୟୁଟି ଚାଲିଛେ। ଇଟା ଆକ୍ଚୁଆଲି ଆମର୍ ସାଲୁନ୍ ନା, ଏତେ ଭଲ୍ ଲାଗ୍ସି, ସିରିୟସଲି କହୁଛେ। ଷ୍ଟାଫ୍ ମାନକର୍ ବଣ୍ଡିଂ ସବୁ ଜିନିଷ୍। ଇନେ ଡ୍ୟୁଟି ଚାଲୁଛେ, ଦେଖୁଛ ତ ସାଙ୍ଗମାନେ, ଇନେ କେ ଆସିକରି ଡ୍ୟୁଟି କରୁଛନ୍, ସେନେ ଛାଡ଼ି ଦି କରି ଆର୍ ମକେ ଫୋନ୍ କରୁଛନ୍, ମୁଇଁ ଯେ ଖୁଜି ବୋଲଛେ, କାଇଁ ଗଲେ ବୋଲେ। କାମ୍ ନାଇଁ ଥିଲେ ଆମର୍ ଇଟା ଏକା ସବୁ ଚାଲୁଥିସି। ଆରୁ ଦେଖ, ଆମେ ନିଜେ ବ୍ୟୁଟିସିଆନ୍ ହେଇକରି ବାକି ଆମେ ନିଜରଟା କିଛି ନାଇଁ କରିପାରୁ। ବିଚାରୀ ମତେ ଏତେ ଦିନରୁ କହିଲା, 4-5 ଦିନରୁ ଆଇବ୍ରୋ କରିଦିଅ ବୋଲି, ଫାଇନାଲି ମୁଇଁ ଆଜି ତାର ଆଇବ୍ରୋ କରିଦେଲି। ତ ଆଜି ଆଉ ଗୋଟେ ଜଣେ ଆସିଥିଲେ, ଯିଏ କି ମୋର୍ ଆଣ୍ଟି ଏ, ବୋଇଲେ କାଫି ୟଙ୍ଗଟା, ମତେ ସେ ମୋର୍ ଆଣ୍ଟି ଲାଗବେ। ତ ଆସିଥିଲେ ସେମାନେ, ମତେ କହିଲେ କି ଭାଞ୍ଜି ଚାଲ କିଛି ଖାଇକରି ଆସ୍ମା। ତ ଆଜି ସଣ୍ଡେ, ସବୁ ବନ୍ଦ ଅଛେ। ତ ଏଇଟା ଆଇସ୍କ୍ରିମ୍ ଲାଗି ମତେ ଜବରଦସ୍ତି ମାମା ବି ବାଧ୍ୟ କଲେ କି ଚାଲ, ତ ଚାଲ କହିଲେ, ଚାଲ ଠିକ୍ ଅଛେ ଯିମା। ଆର୍ ଏଇଟା ହଉଛେ ମୋର୍ ଲିଟିଲ୍ ହିରୋ, ଯେନ୍ଟା କି ମୁଇଁ ତାକେ ସବୁବେଲେ ଏ ହିରୋ ବୋଲି ଡାକ୍ସି। ଏ ହିରୋ ବୋଲି ଡାକଲେ କି ଲାଜ ନେଇ କହନା ରେ ବୁଆ, ତାରଟା ପୁରା। ତ ଏନ୍ତା ଏକା ଚାଲସି, ସବୁବେଲେ ଆଇସନ୍ ଆଣ୍ଟି ଆଉ ମାମା। जा रहे हैं। अभी हमारा छुट्टी हो गया है, हम लोग सैलून बंद करके अभी जा रहे हैं पार्टी करने। पार्टी? कौन सी पार्टी है? खाना खाने होटल से। ହଁ, ଆସିଗଲା ଗୋଟେ ପଟେ, ମରି ଯାଉଛି ଯିବା ଲାଗି, ସିରିୟସଲି ହେଲା। ଗଲେ ବୋଧେ ରୋଷେଇ କରମି। ଏ, ମେନ୍ ସୁଇଚ୍ କେ ଅଫ୍ କରବା, ଅଫ୍ କର। ଯିବା ଲାଗି ସବୁ ରେଡି, ବାକି କାମ କରବା ଲାଗି କିଏ ବି ନାଇଁ ହେଲା। ସାଲୁନରେ ସବୁ ଲୋକ ବୋଲେ ଯିବା ଲାଗି ଏତେ ତରତର ହଉଛନ୍। ଆଜି ହେଲା ନନ୍ଦିନୀ ଯିବି ଆର୍ ରୋଷେଇ କରିଦେବେ ମୋର୍ ରୁମ୍ ଯାଇକିନା, ନା ନନ୍ଦିନୀ? ଦେଖ, ମୁଇଁ ଭିଡିଓରେ ଅଛେ, ତୁଇ ଶୁନି ନାଇଁ ପାଇସି ତ। ତୁଇ ମୋର୍ କଥା ଜାଣିଛୁ ବି କେନ୍ତା କଥା କହୁଛି। ଚାଲ। ଲାଇଟ୍ ଅଫ୍, ଚାଲ ଯିମା।